ହାଏ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲ୍ ଥିବ। ଆଉ ମୁଇଁ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ଟ୍ୱିନ୍ସ ସମ୍ବଲପୁରୀ ବ୍ଲଗ୍‌କେ। ତ ଇଟା କିନି ଥିଲା ପୁଷ୍ପୁନିର আগর ଦିନର ଭିଡ଼ିଓ, ଆଉ ହେଦିନ ଭିଡ଼ିଓ କିଛି ରହିଯାଇଛେ, ଆଉ ହେଥିର୍ ଲାଗି ମୁଇଁ ସରି କହୁଛେଁ ଆପଣମାନଙ୍କୁ। ଆଉ ଭିଡ଼ିଓ କିନି ମୁଇଁ ଭଲସେ କରିକରି ଦେଇ ନାଇଁ ପାରବାର୍, ତ କାଁ କରିପାରମି, ବହୁତଟେ କାମ୍ ଆରୁ ଦିହିପାହା ବି ଠିକ୍ ନାଇଁ ରହେବାର୍ ଆର୍ ମନ୍ ବି ଭଲ୍ ନାଇଁ ଲାଗ୍ବାର୍। ତ ସେଟା ଯାହା ବି ହଉ, କେଭେ କେନ୍ତା ଗୁଟେ ଗୁଟେ ଦଉଛେଁ, ତ ହେଥିର୍ ଲାଗି କାଣା ଭାବୁଥିବେ ଆପଣମାନେ ଯେ କି ଜିନିଷେ। ଆଉ ହେଟା ଥିଲା ବରି ପାରିଥିଲି, ଆଉ ତାର୍ପରେ ଏଇଟା ପୁଷ୍ପୁନି ଦିନ ସକାଲର୍ ଭିଡ଼ିଓ। ତ ସକାଲୁ ଆମେ କାଣା କାଣା କଲୁ ଆରୁ କେନ୍ତା କେନ୍ତା ପୁଷ୍ପୁନି ମନାଲୁ ଯେ ସବୁ ଦେଖବେ ଆପଣମାନେ ଏଇ ଭିଡ଼ିଓରେ। ଆରୁ ଜୁଡ଼ି ରହିଥାଉନ୍, ଭିଡ଼ିଓକେ ଟିକେ ସରବାର୍ ତକ୍ ଦେଖବେ। ଚ୍ୟାନେଲ୍‌ରେ ଯେନ୍‌ମାନେ କିଏ ନୂଆ ଅଛ ତ ପ୍ଲିଜ୍ ସବସ୍କ୍ରାଇବ୍ କରବ, ଆଉ ଯଦି ଭିଡ଼ିଓ ଭଲ୍ ଲାଗ୍ବା ତ ଲାଇକ୍ କରବ ଆଉ କମେଣ୍ଟ ବି କରବ। ତ ଏଇଟା ଦେଖୁନ୍, ମୁଇଁ ସକାଲୁ ସକାଲୁ ଚାଉଲ୍ ବରା କରବାର୍‌କେ ଚୁଏଲ୍‌ଥି କର୍ମୁ ବଏଲୁ ଆଉ ବସେଇଛେଁ। ତ ଛୁଆମାନେ ଜହ ଚାଉଲ୍ ବରାକେ ପସନ୍ଦ, ତ ଚାଉଲ୍ ବରା କରବାର୍ ଲାଗି ଇଟା କଲିନ। ଆଉ ଆଗ ଇ ସବୁ ଜିନିଷ୍ ଆଗରୁ ବହୁତ ପୂର୍ବଥୁ ଚଲି ଯାଇଛେ। ତ ପୁଷ୍ପୁନି ଦିନ ସମସ୍ତେ ଏନ୍ତା ଘରେ ଛନା ଛୁନି, ଖାନା ପିନା, ଯେଣା ଯାର୍ ମନ୍‌କେ ଯେତେ ଜିନିଷ୍ ଲାଗ୍ବା ସବୁ କରି କରି ତ କରସନ୍। ଆଉ ଆପଣମାନେ ବି କରୁଥିବେ ଆର୍ ଆମେ ବି ଇଟା କରୁଛୁଁ। ତ ଏଇଟା ବରାକେ ମୁଇଁ ଛାନୁଛେଁ, ଆର୍ ଇ ବରା କିନି କେନ୍ତା ଯେ ଇ କଢ଼େଇଥି କିନି, ଜହ ତେଲ୍ ଦେଲି ଯେ ସବୁ ଲଟକିଲା, ତାପରେ କମ୍ ତେଲ୍ ଦେଲି ଯେ ବି ଲଟକିଲା। କାଣା ହେଲା ଯେ ମୁଇଁ ବୁଝି ନାଇଁ ପାରିଲି। ଆଉ ଏନ୍ତା କେବେ ନା ହୁଏ, ଆଉ ଇ କଢ଼େଇ ନା କରବାର୍ ଥିଲା ମୋର୍। ତ ଏଥି ଗୁଟେ ତେଲ୍ ଦେଇଛେଁ, ଆଉ ଗୁଟେ କଢ଼େଇଥି କେତେ କର୍ମି ବେଲି ଆଉ ନା କଲି। ତ ଏଇଟା ଥିଲା କଥା। ଆଉ ଦେଖୁନ୍, ସ୍ୱାତି ବଇଛେ, ଚୁଏଲ୍ ନୁ ଗରମ ଗରମ ଲାଗୁଛେ ବାଟେ ବେଲେ। ଆଉ ଭିଡ଼ିଓ ମାନେ କିନି ଏନ୍ତା ହଉଛେ ଯେ ଆଉ ଇହାଦେ ଆଗୁ ଯେନ୍ତା ମନ୍ ଲାଗୁଥିଲା ଭିଡ଼ିଓ କରବାର୍‌କେ, ଭିଡ଼ିଓ ଛାଡ଼ବାର୍‌କେ, ତ ଇହାଦେ ଆଉ ବିଲକୁଲ ବି ମନ୍ ନାଇଁ ଲାଗ୍ବାର୍। ତ ଫେରି କାଏଁ ହେଲା ବୋଲିକରି ଗୁଟେ ଗୁଟେ କେବେ କେନ୍ତା ଦେଇ ନଉଛେଁ। ଆଉ ଦେଖୁନ୍, ଆମର୍ ବରା ଭଲ୍ ସେ ଫୁଲୁଥିଲା, ବାକି ସବୁ ବରା ଯାଇକରି ଗୁଟେ ଜାଗାନୁ ଗଦା ହେଇକରି ଲଟକି ଯାଉଥିଲା। କାଣା ହଉଥିଲା ଯେ ମୁଇଁ ବୁଝି ନାଇଁ ପାରବାର୍। ତାର୍ ବାପା ବୋଇଲେ କଢ଼େଇ ଲାଗି ଏନ୍ତା ହଉଛେ ବୋଇଲେ, କଢ଼େଇ ଗାଢ଼ କଢ଼େଇ ହେଲେ ପରେ ଏନ୍ତା ହେସି, ମୁଇଁ ତ ଜାନି ନାଇଁ ହୁଆ। ବୋଇଲେ ବାକି ବରା ଭଲ୍ ଲାଗୁଥିଲା, ଛୁଆମାନେ ଖାଇଲେ। ଆଉ ଫେର୍ ପୁଷ୍ପୁନି ଦିନେ ଏନ୍ତା ଦିନେ ବହୁତ୍ ଲୋକ୍ ମାଗି ଆସନ୍ କିନି, ଆପଣମାନଙ୍କର୍ ଗାଁ ମାନକେ ଆସନ୍ କିନି ଯେ, ଯେନ୍ ଗାଁ ମାନକେ ଥିସନ୍ ଆମର୍ ସେବକାରୀ ମାନେ, ସେମାନେ ସଭେ ମାଗି ଆସନ୍। ତ ଏଟା ସେମାନଙ୍କର୍ ଲାଗି ବୋଲିକରି ଆଉ ପିଠା ଆଗରୁ କରି ନେଇଛେଁ, ରାତି କାଲିକା ପିଠା ଆଉ ମଡ଼ା, ସେଟା ସବୁ ଭିଡ଼ିଓରେ ଦେଖବେ ଆପଣମାନେ। ଆର୍ କାଣା କାଣା କଲୁ ଆଜିକାର ଭିଡ଼ିଓରେ, ଖାଲି ଖାନା ପିନା ଆଉ ଏଇଟା ମାନେ ତ ଦେଖବେ ପୁଷ୍ପୁନି ଭିଡ଼ିଓରେ, ଆଉ ଅଲଗା କାଣା ଦେଖବେ? ଆଉ ଧନୁଯାତ୍ରା ଦିନେ ଦେଖି ଯାଇଥିଲୁ, ସେ ପିକନିକ୍ ଗଲୁ ତାର୍ ବାଟେ, ଇ ବାଟେ ଆସ୍ଲା ବେଲେ, ତ ସେଟା ଭିଡ଼ିଓ ଭଲସେ ନାଇଁ କରି ଆଉ ନାଇଁ ଦେଇକି ଦେଇଥିଲି ବି ମୋର୍ ମନେ ନାଇଁନ। ତ ଏଟା ମିର୍ଚା ବରା ମତେ ଭଲ୍ କରି ଛାନି ନାଇଁ ଆସେ, ହେଲେ ତାର୍ ବାପା କି ଛାନ ବୋଇଲେ ଏଇଟା ଆଉ ଛାନୁଛନ୍। ତ ଆମର୍ ଇନ ଏଇଟା ମୁଇଁ କିନି ଫେର୍ ମୁଗ୍ ଆଉ ରସବରା କରିମିଲି, ମୁଗ୍ ଆଉ ବିରି ଟିକେ ଦେଇଥିଲି ଆଉ ଏଇଟା ବାଟିକରି କାଲି ଠାନୁ ଥୋଇଥିଲି। କାଲି ଠାନୁ ଥୋଇବ ବୋଲେ ଏଟା ବଢ଼ିଆ ବରା ହେସି। ତ ରସବରା କରବାର୍ ଲାଗି ବଢ଼ିଆ ହେସି ଆର୍ ଭଲ୍ ଲାଗ୍ସି ବୋଲେ ମୁଇଁ ଏନ୍ତା କରସି। ଆଉ ଏଇଟା ଦେଖୁନ୍, ମିର୍ଚା ବରା ତ ଖାଏବେ ଛୁଆମାନେ ଇହାଦେ। ଆଉ ଇ ମିର୍ଚା ବରା ଆଉ ଗୁଟେ ଆଲୁ ବରା କେନ୍ତା କି ମତେ ବିଲକୁଲ ବି ଛାନି ନା ଆସେ। ତ ଅଡ଼ସା ପିଠା ପୁଠି ନା କରିନ। ଅଡ଼ସା ପିଠା ଆଗ ଛୁଆ ବେଲେ ଯେନ୍ତା ଉସତ୍ ଲାଗୁଥିଲା ଯେ ଆଗ, ଇହାଦେ ଆଉ ବିଲକୁଲ ବି କେନ୍ସି ତିହାର୍ ବାର୍ ମନ୍ ନାଇଁ ଲାଗ୍ବାର୍। ସବୁ ଜିନିଷ୍ ତ ସବୁଦିନ ସବୁନୁ ମିଲୁଛେ, ଆରୁ ସଭେ ତ ଘର୍ ମାନକେ କରିକରି ଖାଇ ବି ପାରୁଛନ୍ ବେଲେ, ଆଉ আগର୍ ବାଗିର୍ କେନ୍ସି ଜିନିଷ୍ରେ କିଛି ମନ୍ ନାଇଁ ଲାଗ୍ବାର୍, କେହି ବି କରବାର୍ କି ଖାଏବାର୍ କି ମନ୍ ନାଇଁ କରବାର୍। ଆଉ ଇହାଦେ ତ ଏସିଡ୍ ଲାଗି ନା କଣ ନଗେ ବେଲେ ହେଥିର୍ ଲାଗି ସମସ୍ତେ ଯେତେ ପାରବେ କମ୍ ତେଲ୍ ଛନାଛୁନି ଜିନିଷ୍ କମ୍ ଖାଏବାର୍‌କେ ପସନ୍ଦ କରୁଛନ୍। ଆଉ ଦେଖୁନ୍, ଏଇଟା ହଉଛି ଆମର୍ ରସବରା। ଆଉ ମୁଇଁ ଏଇଟା ଛାନି ଛୁନା କରି ଏଇଠି ଦେଲିନ। ତ ମୁଗ୍ ଆଉ ବିରି ଟିକେ ମିଶାଲେ ବଢ଼ିଆ ହଉଛେ, ଆପଣମାନେ ବି କରି ଦେଖବେ। ଏଇଟା ତ ବତାବାର୍ ଜିନିଷ୍ ନୁହେଁ, ସମସ୍ତେ ଜାନିଛନ୍। ତ ଆମେ କାଣା କାଣା କରିଥିଲୁ ଯେ, ଚାଉନ୍ ଟିକେ ଦେଖିନେମା। ଏଇଟା ହচ্ছে ଚାଉଲର ବରା, ମୁଗ୍ ବରା, ତାପରେ ଅଛି ରସ୍ ବରା। ରସ୍ ବଢ଼ିଆ ସେ ଭେଦିଥିଲା। ମୁଇଁ ଆଜ୍ ତକ୍ ଯେତେ ଦିନ ବି କଲିନ ରସ୍ ବରା କିନି, ମୁଇଁ ଆଜ୍ ତକ୍ ଯେତେ ଦିନ ବି ରସ୍ ବରା କଲିନ କିନି, କେଭେ ମୋର୍ଟା ନାଇଁ ରସ୍ ଭେତର୍‌କେ ଭଲସେ ଭେଦୁଥାଏ। ବାକି ଏଥର ମୋର୍ ଆଇଡ଼ିଆ ଲଗେଇକରି ଏଇଟା ଗୁଟେ କଲି ଯେ କିନି, ବିରି ଟିକେ ମିଶାଲି ହେଲେ ବଢ଼ିଆ ହେଲା। ଆଉ ଦେଖୁନ୍, ବାରିଆଡ଼େ ଫୁଲ୍ ଇଟା। ତ ଇଟା ସବୁ ଛନା ଛୁନି କରି ସାରଲି, ତାର୍ ପରେ ମୁଇଁ ନାଇଁ ଗାଧିଥେଁ, ଆଗରୁ କହିନେସି ଛୁଆମାନେ ଖାଏବେ ବୋଲି, ଆଉ ତାର୍ ପରେ ପଛେ ଗାଧମି ବୋଇଲି। ଆଉ ଏଟା ଫୁଲ୍ ଦେଖନ୍, ବଢ଼ିଆ ଫୁଲ୍ ଫୁଟିଛେ ଆମର୍ ବାରିଆଡ଼େ। ଆଉ ଏଟା ଦୁଇଟା କଲର୍ ମନାର୍ ଫୁଟସି, ଆଉ ସିଆଡ଼େ ଅଛେ ଗୁଟେ ଲାଲ୍ କଲର୍ ଆଉ ଗୁଟେ ଯେନ୍ କାଣା ଧୋବ୍ ନୁହେଁ, ହେନ୍ତା ମାଟିଆ ଟାଇପ୍‌ର ଯେନ୍ କଲର୍, ଘି କଲର୍, ଘି କଲର୍ ଏ। ପିଙ୍କ ଟାଇପ୍‌ର, ହେଟା ସବୁଆଡ଼େ ଆପଣମାନେ ବି ଦେଖିଥିବେ। ଏଟା ନର୍ସରୀନୁ ଆନିଥିଲୁ ଗଛ୍ କିନି। ଏଥରକ ଏଟା ଜହ ନାଇଁ ହେବାର୍, ଡାହି ମାନେ ନେଇ ନୁଆ ଗଲେ ବେଲକେ ଟିକେ ଏଇଟା ଟିକେ ବଢ଼ି ନାଇଁ ପାରବାର୍ ଭଲସେ। ତ ନାଇଁ ତ ବହୁତଟେ ଫୁଲ୍ ଫୁଟୁଥିଲା। ଆଉ ଏଥର ଗଞ୍ଜା ଫୁଲ୍ ବି ନାଇଁ, ବାକି ମଗଶିର୍ ମାସେ ସବୁ ପାଲି ମୁଇଁ ଘିନି ଘିନି ପୂଜା କରିଛେଁ। ତ ଦେଖୁନ୍, ଫେର୍ ଖାନା ପିନା ସକାଲରଟା ସରିଗଲା। ଆଉ ଆମର୍ ଖାଇବାଟା ମାନେ ସବୁ ଡିଟେଲ୍ ଭିଡିଓ ମାନେ ମୁଇଁ ଦେଖେଇମି ଆପଣମାନଙ୍କୁ। ଦେଖମା ଯାଉଁ। ଆଉ ବେଲାକେ ଆମେ ଇଟା ଛତି କରୁଛେ, ସ୍ୱାତି। ଏଇଟା ଛତି କରୁଛେ, ଆଉ ଛତି ଆଉ ପନିରଟା କିନି ମୁଇଁ ରାନ୍ଧମି ବଏଲା, ଆଉ ସେ ନିଜେ ଏଇଟା ରନ୍ଧା ରନ୍ଧି କରବାର୍ ଲାଗି ସବୁ ରେଡି କରୁଛେ। ଆଉ ରସୁନ୍ ବଟା, ରସୁନ୍ ତାର ପେଷ୍ଟ ନା ଥାଇ, ତ ମୁଇଁ ଏଇଟା କରବାର୍ ଲାଗି ରେଡି କରୁଛେ। ଆରୁ ପୁଷ୍ପୁନି ଦିନେ ତ ଏନ୍ତା ଲାଗ୍ସି, ଆଉ ସକାଲୁ ତେଲିଆଟା ସବୁ ଖାଇ କରିକିନି ବିଲକୁଲ ବି ଭଲ୍ ନା ଲାଗେ। ତ ଦେଖୁନ୍, ଏଇଟା ଛତି ଆଉ ସବୁ ମସଲା ମୁସଲି କଷିକରି ଆଉ ଦେଇନେଲେ ଛତି ଠିକ୍ ହେସି। ଏନ୍ତାଟା ପୁଆଲ୍ ଛତିଟା ଟିକେ ଆଗରୁ ଭଜା ଲାଗ୍ସି, ବାକି ଛତିଟା ମସଲା ସାଙ୍ଗେ ମସଲା କଷି ଗଲେ ତାର୍ ପରେ ଦେଇନେବ ବେଲେ ଭଲ୍ ହେସି। ଆମେ ଏନ୍ତା ରାନ୍ଧସୁଁ, ଆପଣମାନେ କେନ୍ତା ରାନ୍ଧସନ୍ ଯେ। ଆଉ ଏଇଟା ଦେଖୁନ୍, ଲେସୁନ୍ ଅଦା ଯେଉଁ ପିସାମା, ତାର୍ ପରେ ଏଇଟା ମୁଇଁ ଗାଧି ପାଧି କରି ହେଟା ସବୁ ଫେର୍ ପାଲ୍ଟି କରି, ଏଇଟା ଫେର୍ ଚିଙ୍ଗ୍‌ରି ଯେନ୍ ଘିନା ହେଇଥିଲା, ଏଇଟା ଗାଁକି ହେଇଥିଲା, ତ ଘିନିଥିଲୁ ଏଇଟା। ଏ ଶ୍ରୁତି ଆର୍ ବାବୁ ଖାଏସନ୍ ବୋଲିକରି ତାକର୍ ଲାଗି ଏଇଟା ଘିନି ନେଇଥିଲେ ତାର୍ ବାପା। ଆଉ ଟିକେ ବଡ଼୍ ବଡ଼୍‌ଟା, ଆଉ ଏଥି ଝୋଲ୍ ଭଲ୍ ଲାଗ୍ସି, ବାକି ଛତିଟା ଶୁଖା କରବା। ଆଉ ଏ ଦୁଇଟା ରାନ୍ଧଲା ସେ ଛତି ଆଉ ପନିର୍, ଆଉ ମୁଇଁ ରାନ୍ଧମି ଚିଙ୍ଗ୍‌ରି ଆଉ ଆମର୍ ମାଂସ। ତ ହେଟା କିନି ଅଛେ, ଇଟା ପନିର୍ ଲାଗି ରାନ୍ଧଲାନ। ତ ସବୁ ଜିନିଷ୍ ଏତ୍କି ଟିକେ କିନି ଖାଇ ନାଇଁ ହୁଏ, ବାକି ଆନିଥିଲେ ଆଉ କାଁ କର୍ମା, ସବୁ ଟିକେ ଟିକେ ରାନ୍ଧବାର୍‌କେ ପଡ଼୍ଲା। ଆଉ ଏଥିର୍ ଲାଗି ବୋଲିକରି ସବୁ ଚୁଏଲ୍‌ଥି ରାନ୍ଧଲୁ, ଆଉ ଚୁଏଲ୍‌ଥି ରାନ୍ଧବାର୍ ଲାଗି ବୋଲିକରି ଆମକୁ ବହୁତ ଲେଟ୍ ହେଲା। ତ ଚୁଏଲ୍‌ଥି ବସିକରି ରାନ୍ଧବାର୍‌କେ ଭଲ୍ ଲାଗ୍ସି, ଜୁଏ ବି ଜଲୁଥିଲା ବେଲେ, ଆଉ କେତେ ଫେର୍ ଗ୍ୟାସ୍ ଥି ହେ ଲଗାମା ବେଲୁ, ଆଉ ହେନ୍ତା କରି କରି କରିନେଲୁ। ଆଉ ପୁଷ୍ପୁନି ଏଥର ତ 2 ଦିନ୍ ମାନିଛନ୍, ଅଧା ରବିବାର୍ ମାନିଛନ୍ ଆଉ ଅଧା ସୋମବାର୍ ମାନିଛନ୍। ଏଇ ମାଛ ମାଂସ ଖାଇବାର୍ ଲାଗି ବୋଲିକରି ସୋମବାର୍ ଦିନେ ଅଧା ନା ଖାନ୍ କିନି, ହେଥିର୍ ଲାଗି ବୋଲିକରି ରବିବାର୍ ଦିନେ ମାନିନିଛୁ। ଆମର୍ ଇନୁ ରବିବାର୍ ଦିନେ ମାନିଛୁ, ଆମର୍ ଦୁଲମପୁର ପଞ୍ଚାୟତ। ତ ଦେଖୁନ୍, ଆମର୍ ପନିର୍ ବି ରେଡି ହେଇଗଲା। ଆଉ ମେଥି ପତର୍ ବହୁତ କମ୍ ଥିଲା, ଟିକେ ଥିଲା, ତ ହେଥି ଝାରି ଝୁରା କରି ଦେଇନେଲା। ଆଉ ଏତେ ଖଟା, ଆଉ ଖଟା ଟିକେ ନା କଲେ ବିଲକୁଲ ବି ଭଲ୍ ନାଇଁ ଲାଗେ। ତେଲିଆ ତୁଲିତେ ଖାଇଥିବ ବେଲେ ଅମୁହାଁ ଲାଗ୍ସି। ଖଟା ଟିକେ ଖାଇବ ବେଲେ ଭଲ୍ ଲାଗ୍ସି ବେଲେ ଖଟା ଟିକେ ବାଧ୍ୟ କରବାର୍‌କେ ପଡ଼୍ସି। ଆଉ ସମସ୍ତଙ୍କର୍ ଘରେ ସଭେ କରସନ୍। ଆଉ ଦେଖୁନ୍, ଅଣ୍ଡାକେ ହେନ୍ତା କରି ଭାଜି ନେଲେ, ତାର୍ ପରେ ମୁଇଁ ରାନ୍ଧମି ଚିଙ୍ଗ୍‌ରି। ଆଉ ଚିଙ୍ଗ୍‌ରିକେ ବି ଭାଜି କରି ଯେନ୍ତା ଯେନ୍ତା ରାନ୍ଧସନ୍ ସବୁ ହେନ୍ତା କରି ରାନ୍ଧମା। ତ ଚିଙ୍ଗ୍‌ରିକେ ଟିକେ ଭଲ୍ କରି ନାଇଁ ଭାଜିଲେ ଭଲ୍ ନାଇଁ ଲାଗେ। ଜହ ନା କରିଥେଁ ହେନ୍ତା, ଏଇଟା କେତେ ଅଧା ପା, ଅଧା ପାକେ 80 ଟଙ୍କା, 80 ଟଙ୍କା ଘିନ, ମୁଇଁ ଜହ ନା ଘିନ। ଆର୍ ଆଜିର୍ ଦିନେ ସବୁ ଖାଏବ ଆଉ କେତେ ଯେ ଖାଇ ପାରବ ହେଲେ, ଖାଲି ଘିନି କରି କରୁଥିବ ଗଦେ ଗଦେ ଆଉ ଖାଇ ନାଇଁ ପାରଲେ କାଁ ହେବା ବୋଇଲି ମୁଇଁ ବୋଇଲେ କମ୍ ଘିନିଛନ୍। ତ ଏଇଟା ଯେନ୍ ଆଇଟମ୍ କରିଥିଲୁ ସବୁ ଖାଲି ଆଜିର୍ ଭିଡିଓରେ ମୁଇଁ ଦେଖେଇଛେଁ, ଆପଣମାନେ ଦେଖବେ ଆର୍ ବୋର୍ ନାଇଁ ହେବେ। ଆର୍ ଭିଡିଓ ଏତେ ଲେଟ୍‌ରେ ଦଉଛନ୍ ବୋଲିକରି ଟିକେ ନାଇଁ କହେବେ, ଆଉ କହେଲେ ହେଲେ କାଁ କରମି, ମୋର୍ ପ୍ରୋବ୍ଲେମ୍ ଅଛେ। ତ ହେଇଗଲାନ ଆମର୍ ଚିଙ୍ଗ୍‌ରି ଝୋଲ୍। ଆଉ ତାର୍‌ପରେ ଏଇଟା ମାଂସର ମସଲା ବି କଷି ସାରିଲିନ। ଏଟାକେ ମାଂସକେ ଦେଇକରି ତାର୍‌ପରେ ଯେନ୍ତା ଯେନ୍ତା କଷି ନୁନ୍ ନୁନା ଦେଇକରି, ଆପଣମାନେ ଆଗର୍ ଭିଡିଓ ମାନକେ ବି ଦେଖିଥିବେ ମୋର୍ ମାଂସ ରନ୍ଧା। ତ ଏଇଟା କରି ଦେଇନେବ ଆର୍ ସିଟି ମରେଇ ନେଲେ ହେଇଯାଏସି। ହେନ୍ତା ଅଧା ଘଣ୍ଟା ତକ୍ ପୁରା ସିଟି ମାରୁଥିସି ଯେ ମାରୁଥିସି ଯେ ନା କହନା। ଚୁଲ୍ହି ବସାମି, ଏଇଟା ପ୍ରେସର୍ କୁକର୍ କଲା ହେଲେ ହେବା। ତ ଏଟାକେ ଏଇଟା କଷି କୁଷା ନେଲି। ଆଉ ଦେଖୁନ୍, ଆମର୍ ରନ୍ଧା ବଢ଼ା ସରିଗଲାନ। ଆଉ କାଣା କାଣା ରନ୍ଧା ହେଇଛେ ତ ଦେଖାଲି ନା, ଫେର୍ ବି କହି ନଉଛେଁ। ଆଉ ଏଇଟା ହଉଛି ଚିଙ୍ଗ୍‌ରି ଝୋଲ୍, ଅଣ୍ଡା ଭଜା, ଆଉ ଏଇଟା ହଉଛି ପନିର୍, ଚନା ଆଉ ସିମଲା ମିର୍ଚା ଦେଇକରି ଏଇଟା ଗୁଟେ କରାହେଇଛେ, ପନିର୍ ତରକାରୀ। ଆଉ ତାର୍‌ପରେ ଛତି, ଛତି ବି, ସବୁ ଜିନିଷ୍ କେତେ ଖାଏବ, ଏନ୍ତା ସବୁ ଜିନିଷ୍ ହେଇଗଲେ ଏତ୍କି ଜିନିଷ୍ ସବୁ ସାମାନ୍ ଖାନା ପିନା, ଖାଏବାର୍‌ଟା କେନ୍ଟା ଖାଏମି ବଲବ, ଆଉ ଖାଇ ବି ଜହ ନାଇଁ ହୁଏ। ତାପରେ ଅଛେ ଖଟା। ତ ହେଇଗଲାନ ସବୁ ରନ୍ଧାବଢ଼ା ରେଡି। ଆଉ ସମକିତର୍ ଘରେ ଏନ୍ତା ଆଇଟମ୍ ମାନେ ବନା ହେଇଥିବା ଆଉ ପୁଷ୍ପୁନିକେ। ତ ଆମର୍‌ଟା ଯେନ୍ ଯେଣା କରିଥିଲୁ ମୁଇଁ ସବୁ ଭିଡିଓରେ ଯେତ୍‌କି ପାଇଛୁ କରିଛୁଁ ଆଉ ଦେଖେଇ ନେଇଛେଁ। ତ ଇହାଦେ ଦେଖୁନ୍, ଇଟା ମାଂସକେ କିନି ମୁଇଁ ଭରି ନେମି ଏଥି ଆଉ ସିଟି ମରାମି, ନୁନ୍ ନୁନା ସବୁ ଦେଇ ଦୁଆ କରି। ଆଉ ବନେଇ ଗୁଡ଼ା ତ ସିଟି ନା ମାରଲେ ଆଉ ନା ସିଝିଲେ କିନି ଭଲ୍ ନାଇଁ ଲାଗେ। ଟିକେ ବି ନା ସିଝିଲେ ଭଲ୍ ନାଇଁ ଲାଗେ। ଅଧା ଲୋକ୍ ଖାଇ ଖୁଆ ନେସନ୍, ଆଉ ଏ ଲୋକଟା ତ ହଜମ୍ ହେବାର୍ ନାଇଁ ବୁଆ, ଆରୁ ଟିକେ ନା ସିଝିଲାଟା ଖାଇ ନାଇଁ ହୁଏ। ତ ଆମେ ପିକନିକ୍ ଯାଇଥିଲୁ, ଟିକେ କମ୍ ସିଝିଥିଲା ବେଲେ ଭଲ୍ ନାଇଁ ଲାଗଲା। ଏଇଟା ଦେଖୁନ୍, ହେଇଗଲାନ ରନ୍ଧା ବଢ଼ା, ଆଉ ନିନି ମାନେ ଏଇଟା ବଢ଼ା ବୁଢ଼ି କଲେନ। ତ 1 ବଜି ବସିଥିଲାନ, ଆଉ ଏଇଟା ବାଢ଼ୁଛନ୍ ମାନେ ଖାଇବାର୍ ଲାଗି। ଆଉ ଶୋଭିତ ଆଉ ତାର୍ ବାପା ଲାଗି ଇଟା ଚାରି ଲୋକର୍ ଲାଗି ବାଢ଼ୁଛନ୍, ବାକି ମୁଇଁ ଟିକେ ପଛେ ଖାଇମି, ମତେ ଭୋକ୍ ନୁହେଁ କରେ, ନାଇଁ କରିଥେଇ ଆର୍ ବିଲକୁଲ୍ ଖାଇବାର୍ ଲାଗି ମନ୍ ନାଇଁ ଲାଗେ। ବାଧ୍ୟ ଟିକେ ଖାଇବ ଯେନ୍ଥି ହଉ, ଆଉ କାଁ କର୍ମା। ତ ମାଂସଟା ନୁହେଁ। ଆଉ ଏତେ ସାରା ଆଇଟମ୍ ଖାଇଲା ବେଲେ ତ ନାଇଁ କହନ, ଆର୍ ଖାଇ ନାଇଁ ହୁଏ। ଆର୍ ଇଟା ସବୁ ଏତ୍କି ହେଇଥିଲା ଆମର୍। ତ ଯେଣା ହେଇଥିଲା ସବୁ ମୁଇଁ ଭିଡ଼ିଓରେ ଦେଖେଇନେଲି ଆପଣମାନଙ୍କୁ। ଆଉ ଚୁଏଲ୍ ସବୁ କଲୁ, ଆଉ ଭାତଟା ବସେଇ ନେଇଛେ ଇହାଦେ ଗରମ ଥିବା ବୋଲିକରି। ଆଉ ମାଂସ ବହୁତ ତତୁଥିଲା, ଏଇଟା ଶୋଭିତ ଲାଗି ବଢ଼ା ହେଇସାରିଲାନ। ଆଉ ନିନି ମାନେ ତ ମାଂସ ନାଇଁ ଖାନ୍, ତାର୍ ବାପା ଆଉ ଶୋଭିତ ଖାଇବେ। ଆଉ ରାତି ବିଲ୍ ଖାଇବେ ଏତ୍କିଟେ। ଆଉ ମୁଇଁ ଏନ୍ତା ଝୋଲ୍ ଟିକେ, ମୁଇଁ ମାଛ ଭଲ୍ ଲାଗ୍ସି ପଛେ ମାଂସ ବି ନାଇଁ ଖାଏ, ଖାଲି ନାକେ ଖାଉଛେଁ ଯାହା। ଆଉ ଏଟା ଛୁଆମାନେ ଖାଇ ବସଲେ, ତାର୍ ପରେ ଦେଖମା ଫେର୍ କାଣା କାଣା କରୁଛୁ ଯେ। ଆଉ ଏଟା ଫେର୍ ଥିଲା ଉପର୍ ବେଲି ଲବଙ୍ଗଲତା, ଏଟା ଉପର୍ ବେଲି ନି, ଆରେ ଦିନର୍ ଉପର୍ ବେଲି ଏ। ଆଉ ଏଟା ତ ଥିଲା ପୁଷ୍ପୁନି ଦିନର୍ ଭିଡ଼ିଓ। କେନ୍ତା ଲାଗଲା ଯେ କହେବେ ଆପଣମାନେ ଆମର୍ ଆଇଟମ୍ ମାନେ। ଆଉ ଏଟା ଲବଙ୍ଗଲତା ବନେଇ ନେବ ବୋଇଲେ ସ୍ୱାତି ସୁତି, ତ ତାର୍ ବାପା ଏଇଟା କରୁଛନ୍। ଆଉ ଏ ଦୁକାନ ଟିକେ ପୁଷ୍ପୁନି ଲାଗି ଟିକେ ଭିଡ଼୍ ନେନ, ଆଜିକା ପୁଷ୍ପୁନି ବାସି। ତ ଏଇଟା ଆମେ ବନେଇ ନଉଛୁଁ, ଆଉ ଏମାନେ ଖାଏସନ୍ ବୋଲିକରି। ତ ଲବଙ୍ଗଲତା ଆମର୍ ବି ବହୁତ ବଢ଼ିଆ ହେଇଥିଲା, ଲବଙ୍ଗ ଗୁଟେ ଗୁଟେ ଦେଇ ନେଇଛନ୍। ଆଉ ଜାନସନ୍ ତାର୍ ବାପା ଏନ୍ତା ମାନେ କରି ବେଲେ କିନି ଆମେ କରସୁଁ। ତ ଦେଖୁନ୍ ଆମର୍ ଲବଙ୍ଗଲତା ଏଇଟା ଗଡ଼ି ଗଡ଼ି ଥୁଇଛନ୍। ଜହ ନା କରି, ଅଧା କେଜି ମଇଦାର କରାହେଇଥିଲା। ଆଉ ଦେଖୁନ୍ କେତେ ବଢ଼ିଆ ହେଇଛେ ଆଉ ଭଲ୍ ଲାଗୁଥିଲା। ନଡ଼ିଆ ଟିକେ ଦେଲେ ପରେ ଏନ୍ତା ଗୁଟେ ଫାଲେ ଧୋବ୍ ହେସି। ତ ସୁତି ବି ଏଇଟା ଟିକେ ବେଲି ଲାଗୁଥିଲା ତାର୍ ବାପା ସାଙ୍ଗେ। ଆଉ ଏଥି ବହୁତ କମ୍ ଜୁଏଥି ହେସି, ଆଉ ବହୁତ ଜାଲି ନେବ ବେଲେ ଭଲ୍ ନା ହେ, ଭିତରକେ ରସ୍ ନା ଭେଦେ। ତ ଏନ୍ତା କମ୍ କମ୍ ଜଲୁଥିବା ହେବା ବେଲେ ଭଲ୍ ହେସି। ଆଉ ଫେର୍ ଇ ମନ୍ଦିର୍ ପ୍ରତିଷ୍ଠାର ଭିଡ଼ିଓ ମାନେ ଦେମି, ଦେଖବେ ଆପଣମାନେ। ଆଉ ଇ ଗୁଟେ ଭିଡ଼ିଓ ଏଇଟା ରହିଯାଇଥିଲା, ଏତେ ବଡ଼୍ ଭିଡ଼ିଓ ବେଲେ କିନି ହେଥିର୍ ଲାଗି ଦେଇନେସି ବଏଲି, ଆଉ ଦେଇନେଇଛେ। ତ ଦେଖବେ ଆପଣମାନେ। ଆଉ ଇଟା ଦେଖୁନ୍, ଖାଇବାର୍ ଲାଗି ଟେଷ୍ଟ କରି ଦେଖ ବେଲେ ତାର୍ ବାପା, ତ ସ୍ୱାତି ବାଢ଼ିକରି କରୁଛେ ଆଉ ଭଲ୍ ଲାଗୁଛେ, ବହୁତ ଭିତରକେ ବି ଭେଦିଛେ ବେଲା। ଆଉ ଏଟା ଦେଖୁନ୍, ମିର୍ଚା ଗଛ୍ ଗୁଟେ ଆମର୍ ବାରିଆଡ଼େ ଥିଲା, ତ ଏଟାକେ ଆନିଛନ୍। ଆଉ ଏଟା ଦେଖଉଛନ୍, ଗଛେ ମିର୍ଚା ଥିଲା ଆର୍ ଗଛକେ ଭାଙ୍ଗି ଆନିଛନ୍। ତ ଆଜିର ଭିଡ଼ିଓଟା ଇନୁ ରଖମା।